ତ ଫେର୍ ଥରେ ସମକୁ ସ୍ୱାଗତ ମହାପାତ୍ର ମିଡିଆର ଆଉ ଗୁଟେ ଭିଡିଓକେ। ଆଉ ଇ ଭିଡିଓଟା ଏଥିର୍ ଲାଗି ବନାବାର୍କେ ପଡ଼ଲା, ମୁଇଁ ଜଷ୍ଟ କାଲି ଗୁଟେ ଭିଡିଓ ପୋଷ୍ଟ କରିଥିଲି, ଯେନ୍ଟା କି ଆମର୍ କ୍ରିକେଟ ଲଟେରୀ ବୋଲି ପହଲା ଏପିସୋଡ ଥିଲା। ଆଉ ପହଲା ଏପିସୋଡରେ ଏତ୍କି ତାମାନେ ମତେ ପ୍ୟାର ମିଲିଥିଲା, ବହୁତ ଜଲ୍ଦି ଭ୍ୟୁ ତାର ବଢ଼ି ଯାଇଥିଲା। ବାକି ମତେ କେତେ ଲୋକ୍, ମୁଇଁ ଲାଇଭ୍ରେ ବି କାଲ୍ ଆସିଥିଲି, ପ୍ରୋବ୍ଲେମ୍ ହେଇଗଲା କି କେନ କମେଣ୍ଟ କରମୁ, କାଣା କମେଣ୍ଟ କରମୁ ବୋଲିକିରି। ଆଉ ମୁଇଁ ବହୁତ ଲୋକ୍ କମେଣ୍ଟ ବି କରିଛନ୍ ମତେ, ବାକି ମୁଇଁ ଯାହା ଅନୁମାନ କଲି ଯେ ଆପଣମାନେ ଠିକ୍ ସେ ନାଇଁ ବୁଝି ପାରଲେ, ହୁଏତ ମୋର୍ ବୁଝାବାରେ କମି ରହିଯାଇଥିବା। ତ ମୁଇଁ ଦେଖୁନ୍, ଆପଣମାନଙ୍କୁ ଆଉ ଥରେ ବୁଝେଇ ଦଉଛେଁ ସେ ଭିଡିଓ ବାବଦରେ। ଦେଖୁନ୍, ଭିଡିଓ କ୍ରିକେଟ ଲଟେରୀ କାଲ୍ ଛଡ଼ା ହେଇଛେ, କାଲ୍ ଅପଲୋଡ କରାହେଇଛେ। ତ କାଲହୁ କମେଣ୍ଟ ଷ୍ଟାର୍ଟ ହେବା। ଆଉ ସେ କମେଣ୍ଟ କେତେ ତାରିଖ ତକ୍ କରିପାରବେ? 12 ତାରିଖ ସକାଲ ତକ୍ ଯାହାର କମେଣ୍ଟ ଥିବା, ସେତ୍କି କମେଣ୍ଟ ଭ୍ୟାଲିଡ୍ ହେବା। ଟୁର୍ଣ୍ଣାମେଣ୍ଟ ମୂଲ ହେଇଗଲେ ଆଉ ସେ କମେଣ୍ଟ ଭ୍ୟାଲିଡ୍ ନି ହୁଏ। ତ କମେଣ୍ଟ ବି ଜଲ୍ଦି ଜଲ୍ଦି କରବେ। କମେଣ୍ଟ କେନ୍ତା କରି କରବେ? ମୁଇଁ ଦେଖ, ଲୋକ୍ କନଫ୍ୟୁଜରେ ଅଛନ୍ କି କେନ କମେଣ୍ଟ କରମୁ, ମୋବାଇଲ ନମ୍ବରରେ କରମୁ ନା ହ୍ୱାଟ୍ସଅପ୍ ନମ୍ବରରେ କରମୁ? କିଛି ହ୍ୱାଟ୍ସଅପ୍ ନମ୍ବର ନାଇଁ ଲାଗେ। ଯେନ୍ କ୍ରିକେଟ ଲଟେରୀର ଭିଡିଓ ଛଡ଼ା ହେଇଛେ, ସେ ଭିଡିଓକେ ଦେଖବେ। ଆଉ ସେ ଭିଡିଓର ଲିଙ୍କ୍ ବି ମୁଇଁ ଡିସ୍କ୍ରିପସନ୍ ନ ଦେଇଦେମି। ଆଉ ସେ ଭିଡିଓକେ ଦେଖବେ, କ୍ରିକେଟ ଲଟେରୀ ଭିଡିଓ ଯେନ୍ ଛଡ଼ା ହେଇଛେ, ସେ ଭିଡିଓ ଯେତେବେଲେ ଦେଖୁଥିବେ, ତାର୍ ତଲେ ଗୁଟେ କମେଣ୍ଟ ସେକ୍ସନ୍ ଥିବା। କମେଣ୍ଟ ସେକ୍ସନ୍କେ ଯିବେ ଆଉ ପହଲା ତ ଆପଣଙ୍କର ନାଁ ଲିଖବେ, ତାପରେ ଆପଣଙ୍କର ଗାଁ ଲିଖବେ, ଆଉ ମୋବାଇଲ ନମ୍ବର ଦେବାଟା ନାଇଁ ଛାଡ଼ବେ। ତାର୍ ସାଙ୍ଗେ ସାଙ୍ଗେ ଲାଷ୍ଟକେ କେନ୍ ଟିମ୍ ୱିନିଂ କରବା ଯେ ସେ ଟିମ୍ର ନାଁ ଲିଖବେ। ଆଉ ଥରେ କହିଦଉଛେଁ, କମେଣ୍ଟ ସେକ୍ସନ୍କେ ଯିବେ, ପହଲା ତ ମହାପାତ୍ର ମିଡିଆର ଯେନ୍ କ୍ରିକେଟ ଲଟେରୀ ଏପିସୋଡ ପହଲା ଅଛେ, ସେଟାକେ ଦେଖବେ। ଆଉ ସେ ତାର୍ ତଲେ ଗୁଟେ କମେଣ୍ଟ ସେକ୍ସନ୍ ଥିବା, ସେ କମେଣ୍ଟ ସେକ୍ସନ୍ ନିକେ ଯିବେ। ଆଉ ସେଠାନେ ଲିଖବେ, ପହଲା ଆପଣଙ୍କର ନାଁ ଲିଖବେ, କେନ୍ ଗାଁରୁ ଲିଖବେ, ତାପରେ ମୋବାଇଲ ନମ୍ବର ଲିଖବେ, ତାପରେ କେନ୍ ଟିମ୍ ୱିନିଂ ହେବା ସେ ଟିମ୍ର ନାଁ ଲିଖବେ। ଆଉ ଏତ୍କି କରି ସାରିଲା ପରେ ଆମର୍ ନିକେ କମେଣ୍ଟ ଅଟୋମେଟିକ୍ ପଲେଇ ଆଇବା। ଆମେ ତାକେ ସ୍କ୍ରିନସଟ୍ ରଖିକରି, ପ୍ରିଣ୍ଟ ଆଉଟ୍ କାଢ଼ିକରି ଆମେ ତାକେ ଆମର୍ ଲଟେରୀ ବକ୍ସରେ ଓପନ୍ କରାମୁ। ଆଉ ଯେ ଏଥିରେ ଲକି ଡ୍ର ହେବା, ସେ ନିଶ୍ଚିତ ଭାବେ ତାହାକେ ଆମେ ୱେଲକମ୍ କରମୁ ପହଲା, କେନ୍ସି ଗୁଟେ ବଢ଼ିଆ ସ୍ପୋର୍ଟସ ଯଦି ତାକର୍ ପାଖେ କି ଆମର୍ ପାଖେ ଅଛେ, ଆଉ ସେ ଜାଗାରେ ହିଁ ତାକୁ ଗିଫ୍ଟ ଦେମୁ। ତ କଥା ରହେଲା, କମେଣ୍ଟ କରବାର୍ ଲାଗି ନାଇଁ ଭୁଲବେ। କମେଣ୍ଟରେ ନାଁ, ଗାଁ, ମୋବାଇଲ ନମ୍ବର ଆଉ କେନ୍ ଟିମ୍ ୱିନିଂ ହେବା, ଏଇଟା ନାଇଁ ଛାଡ଼ବେ।